ହ୍ୟାଲୋ, ହାଏ, ଜୁହାର, ଜୟ ମା ମାଣିକେଶ୍ୱରୀ, ଜୟ ଜଗନ୍ନାଥ। Welcome to my new vlog. ତ ଚଲୋ ଭିଡ଼ିଓ ଦେଖମା, ଭିଡ଼ିଓ ଲାଷ୍ଟ ଯାକ ଦେଖବ, ଭଲ ଲାଗଲେ ଲାଇକ୍, ସେୟାର, କମେଣ୍ଟ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବ। ତ ଫେର୍ ଥରେ ଷ୍ଟାର୍ଟ କର୍ମା ଆଜିର୍ ବ୍ଲଗ୍। ବେଲେ କାଣା କାଣା କରୁଛୁଁ ଯେ ଦେଖଉଛେଁ ତମକେ ମାନକେ। ଆଜି ଏନ୍ତା କିଛି କାମ୍ ନାଇନ, ଆଉ ଘରେ ବି କିହେ ନାଇନ, ନାନୀ ଘରେ ଯାଇଛନ୍ ହସ୍ପିଟାଲ, ଆଉ ମୋର୍ ଶାଶୁ ଶ୍ୱଶୁର ଯାଇଛନ୍ ଧାନ୍ କାଟି, ମୁଇଁ ଆଉ ଭାଞ୍ଜି ଅଛୁଁ। ଆଉ ନା ଏଇଟା ଭଞ୍ଜା ଅଛନ୍ ବୋଲେ ଛୋଟ୍ଟା, ସେ ଅଛନ୍, ଶୋଇଛନ୍, ତାଙ୍କର୍ ମା ଗାଧେଇ ଯାଇଛନ୍। ରାନ୍ଧା ରୁନ୍ଧି କରବି ନା, ନାନୀ ଘରେ ହସ୍ପିଟାଲ ଯେହେତୁ ଯାଇଛନ୍, ହେଥିର୍ ଲାଗି। ଆଉ ମୁଇଁ ଭାତ୍ ଓହ୍ଲେଇ ଦେଇ ସାରିଲିନ, ଆଉ ଶାଗ୍ଟା ତୁଲେଇ ଦେଇକିନା ରଖିଦେଇଛେଁ। ଆଉ ଏବେ ନା ମାଖନ୍ ଚନା ଟିକେ ତରକାରୀ କରମୁ, ତ ସେଟା ନି କଟାକୁଟି କରବା, କଟାକୁଟି କରମି। ପାଏନ୍ଟା ଗରମ୍ କରିଦେଇଛେଁ ଟିକେ ଫପେଇକିନା। ଆଉ ଏନ୍ତା କିଛି କାମ୍ ତ ନାଇନ ଆଜି, କାଁ କରବ କହ? ଟିଭି ରିଚାର୍ଜ ବି ସରିଯାଇଛେ, ହେଥିର୍ ଲାଗି ଆମେ ବୋଇଲେ ଆମର୍ ଇମାନକେ କହିନୁ ଯେ ଟିଭି ରିଚାର୍ଜ ଗୁଟେ କରିଦିଅ ବୋଲିକରି। ଇମାନେ ଆର୍ କେତେ ଦିନ୍ ଯାଉ, ହରବର କାଁ ଯେ ହଉଛ ହେନ୍ତା କହିଲେ। ତ ଟିଭି ରିଚାର୍ଜ ବି ନାଇନା, ଟିଭି ରିଚାର୍ଜର ଲାଗି ବି ନା ଟିଭି ଦେଖିଲେ ଟିକେ ଭଲ୍ ଲାଗ୍ସି ନା, ବୋରିଂ ଲାଗୁଛି। ତ ଟିଭି ରିଚାର୍ଜ ଟେ କରି କର୍ମା ଆଜିକା। ଆଉ ନା ଏଇଟା ଏବେ ଟାଇମ୍ ହଉଛି 8:30। ତ ଭାତ୍ ତ ଓହ୍ଲେଇ ଦେଇଛେଁ ଅଲରେଡ଼ି। ଆଉ କାଣା କର୍ମି ଯେ ନି ଜାନି, ଶାଗ୍ ଆଉ ମାଖନ୍ ତ ତରକାରୀ କରାଯିବା। ଏଟା ତ ଗରମ୍ ଦିନ୍, ତମେ ମାନେ ତ ଜାନିଛ, ହେଥିର୍ ଲାଗି କିନି ଜଲ୍ଦି ଜଲ୍ଦି ଯଦି ରାନ୍ଧି ସାରବା ବୋଇଲେ କିନି, ଜଲ୍ଦି ରାନ୍ଧି ସାରଲେ ଜଲ୍ଦି ଫୁରସତ୍, ନିଜକେ ତ ଟାଇମ୍ ମିଲବା ନା। ହେଥିର୍ ଲାଗି ରନ୍ଧା ବଢ଼ା ଷ୍ଟାର୍ଟ କରିଦେନି ଜଲ୍ଦି କିନା। ସକାଲେ ଏକା ପ୍ରାୟ ଆମେ ଗାଧେଇ ଦେସୁଁ। ଫ୍ରିଜ୍ ବି ଖାଲି, ଫ୍ରିଜ୍ ନେ ବି କିଛି ନାଇଁ ନା, ପରିବା ସବୁ ସରିଯାଇଛେ। ଆଉ ନା ଆଜି ବେଲେ ଦେଖ, ଆମର୍ ବାରି ନେ ଏଇଟା ଫଲିଥିଲା ଗୁଟେ କିରି ମାଖନ୍। ଏଇଟା ମାଖନ୍ ଚନା ଆଉ ଝୁନଗା ଗଲି ନା ତରକାରୀ କରମୁ ଏଟାକେ। ବଜାରରୁ ଆନିଥିଲେ ଛୋଟଟା ଗୁଟେ, ହେଟା ଗୁଟେ ନ ଫଲ୍ ଥିଲା ବୋଧେ, ହେଥିର୍ ଲାଗି ବଜାରରୁ ଗୁଟେ ଛୋଟ ଆନିଥିଲେ ଯେ ସେଦିନ ରାନ୍ଧିନି। ଆଉ ଏଇଟା ଖଣେ ଥିଲା କିନି, ବେଲେ ଏବେ ଏଇଟା ରାନ୍ଧିଦେମି, ବେଲେ ମିଶାମି ଇନ। ବେଲେ ଆମର୍ ଏମାନେ ଏଇଟା ଫୋନ୍ କରିଥିଲେ, ବେଲେ ହେଥିର୍ ଲାଗି 1 ମିନିଟ୍ ଲେଫ୍ଟ ହେଇଗନି। କାଁ କରିଥିଲ ବୋଲି ପଚାରୁଥିଲେ ତ ହେଥିର୍ ଲାଗି। ଆଉ ନା ଏବେ ଖରା ଦିନେ କିନି ଖାଇବାକେ ବି ମନ୍ ନି ଲାଗବାର୍। ଆଉ ଏବେ କାଣା କରିଛେ କେତେ ଦିନ ହେଲା ଦେଖ ତ, ବେଲେ ବର୍ଷା ତ ନି ଦେବାର୍, ହେଲେ କିନି ଇଟା କାଣା ନୁ ଖରା ବି ନି ଲାଗବାର୍, କିନ୍ତୁ ବହୁତ ଗରମ ଲାଗୁଛେ, ଏତେ ଗରମ ଲାଗୁଛେ, ଖରା ବି ହେତେ ନି ଦେବାର୍। କାଲି ତ ଟୋଟାଲି ଖରା ନି ଦେଲା, ଆଜି ବି ପାଗ୍ ହେନ୍ତା କରିଛେ। ଏଟା ରନ୍ଧା ରନ୍ଧି ଟିକେ ସରେଇ ଦେସି, ଆଉ ତାରପରେ ମୋର୍ ଭାଞ୍ଜିକେ ନା ଗୁଧେଇବାର୍ ଲାଗି ନେମି। ବେଲେ ମୋର୍ ମା ଘରକେ ନେସି ଗୁଧାବାର୍ ଲାଗି ତାକେ। ଚୁଆ ନେନା। ନୂଆ ପାନ୍ ସେମାନେ ଆସିଛନ୍, ସର୍ଦି ଖାସି ହେବା ହେନ୍ତା ବୋଲିକରି ଡରି କରି ନି ଛାଡ଼ିଦେବାର୍ ନଦୀକେ ଆଉ ବନ୍ଧକେ। ଏଇଟା ଦେଖ କେତେ କଏଲି ହେଇଛେ। ଏଟାକେ ଭଜା ବନେଇଥିଲେ ମସ୍ତ ଲାଗିଥିତା। ହେଲେ କିନି ଇନ ମିଶେଇ ଦେଖ୍ସି ଅଳ୍ପ ଟିକେ କେନ୍ତା ଲାଗ୍ବା ଯେ, ଛୁକା ତ ନି ପକାବା, ଏନ୍ତା କରି ନ ପକେଇ ଦେଖ୍ସି ବୋଲଛେଁ କେନ୍ତା ଲାଗ୍ବା ଯେ। ନାନୀ ବୁତରି ନା ଆଜି। ଦେଖ। ଆଉ ନା ହେଟା ମୋର୍ ଭାଞ୍ଜି, ମୋର୍ ଭାଞ୍ଜିକେ ବେଲେ କହେସନ୍ ନା ଏଇଟା, ଯଦି କିନି ବଡ଼୍ ଲୋକର୍ ଝିଅ ପୁଅ ନାଁ ନି ଧରନ୍ ବୋଲିକରି, ବେଲେ ଡେଢ଼ ଶାଶ୍ ମାନକର୍ ବଡ଼ ପୁଅ ଝିଅ ନାଁ ନି ଧରନ୍ ବୋଲିକରି ନା, ହେଥିର୍ ଲାଗି ନାଁ ନି ଧରି ମୁଇଁ, ବେଲେ ନାଁ ନି ଧରେ, ନାଡ଼ି କହେସି। ମୋର୍ ଭାଞ୍ଜିର୍ ନାଁ ଅଛେ, ନାଡ଼ି କହେସି। ଆଉ ଡାକିଦେସି ସେମାନକେ। ଆଉ ମୋର୍ ଭଞ୍ଜା କାନ୍ଦ୍ରୁ ଉଠଲେ ନା ବୋଧେ, ହେଥିର୍ ଲାଗି ଏଟା କାନ୍ଦୁଛନ୍। ଭାଞ୍ଜିକେ ରଖିଦେଇଛେଁ ହେନ। ଆଉ ମୁଇଁ ଏଟା କାଟି କୁଟା ଦେସି, ରାନ୍ଧି ସାରଲେ ଧରିଦେମି। ତାପରେ ନା ତାକର୍ ମା ନିକେ ଗାଧି ଯାଏସନ୍ ଯେ ଯାଇଥିସନ୍, ଜଲ୍ଦି ନି ଆସନ୍ କେନ୍ତା। ଆଉ ଝୁନଗା ସବୁ ଦେଖ କେନ୍ତା ହେଇଯାଇଛେ ବୋଇଲେ କିନି, ଅଧିକା ଦିନ ଯଦି ରଖବ ବୋଇଲେ ଖରା ଦିନଟା ନା, ଫ୍ରିଜ୍ ନେ ରଖଲେ ବି କିନି କେନ୍ତା ହେଇଯାଉଛେ, ପୁରା ଭଲ୍ ନାଇଁ ହେବା। ସବୁଦିନ ଆମେ ଡାଏଲ୍ ରାନ୍ଧସୁଁ ନା, ହେଥିର୍ ଲାଗି କେତେ ହେଲେ ଡାଏଲ୍ ରାନ୍ଧବ? ରାତି ବି ଡାଏଲ୍ ରାନ୍ଧସୁଁ, ଦିନ ବେଲା ବି ଡାଏଲ୍ ରାନ୍ଧସୁଁ। ହେଥିର୍ ଲାଗି ଆଜିକା ଏଇଟା ମିଶେଇ ଦଉଛେଁ ଜୁନଗାକେ ଆଉ। ନା ଦେଖଉଛେଁ, ଦେଖ, ପୁରା ଆମର୍ ଘର୍ ପୁରା ଛିନା। ଆଉ ଏଇଟା ନା ଆମର୍ ଭଞ୍ଜି ଦୁଇଟା, ସେଟା ଭଞ୍ଜାକେ ଶୋଇଛନ୍। ଆଉ ଦେଖ, ପୁରା ଆମର୍ ଗଲି ବେଲେ ଘର୍ ପୁରା ଛିନା ହେଇଯାଇଛେ। କୁକୁରା ମାନେ ଆରୁ ଆମେ ଅଛୁଁ ଖାଲି। କେହି ବି, ଦେଖ, ପୁରା ଛିନା, ଘର୍ ପୁରା ଛିନା। ଆମେ ତିନ୍ ଚାର୍ ଜଣ ଏକା ଅଛୁଁ, ଆଉ କିଏ ନାଇଁ ନା। ଆଉ ନା ରନ୍ଧା ରୁନ୍ଧି ପଲେଇ ଗଲାନ ବହୁତ ଦୂର୍। ସେଟା ନା ସେ ମାଖନ୍ ଆଉ ଝୁନଗା କହେସନ୍ କି ଝୁଲେର୍ କହେସନ୍ ନା, ସେଟା ପକେଇ ଦେଇଛେଁ। ଆଉ କାନ୍ଦ୍ରୁଟା ପୁରା କେତେ କାନ୍ଦସନ୍ ଖାଲି, ଶୋଇ ଦେଇଛନ୍ ଏଟା। ଭାଞ୍ଜି ଦୁଇଟା ଖେଲଉଛନ୍ ଭଞ୍ଜାକେ। ହେତେବେଲୁ ନା 7-8 ବଜେ ତକ୍ କିନି ବେଲେ ଖରା ନି ଦେଇଥିଲା, ଏଛେନକା ଖରା ଦଉଛେ ଟିକେ ଟିକେ। ଜି ସେଟା ବେଲେ ଭଞ୍ଜା ଉଠଲେ କିନି କାନ୍ଦୁଛନ୍ ନା, ହେଥିର୍ ଲାଗି କହେସନ୍। ଇଟା କାଣା କି ହଲଉଛେ ଭଞ୍ଜା ବେଲେ ଶୁଇ ଦଉଛନ୍, ଫେରି ଫେରି ଉଠି ଦଉଛନ୍। ଭଲ୍, ଭଲ୍, ଭଲ୍ ଲାଗିନି। ଆଁଖ୍ ଦେଖୁଛନ୍ ନା କିନି? ଆଁଖ୍ ଦେଖୁଛନ୍? ବଡ଼ା ଖୁଚଖୁଚିଆଟା। ଖୁବ୍ ଖୁଚଖୁଚ। ଭାଞ୍ଜିକେ ଧରି କରି ଗାଧି ଯାଇଛନ୍ ନାନୀ ତାପନି। ଆଉ ନା ଆଜି ଘର୍ ଘୁରା ବି ଝାଡୁ ନି ମାରବାର୍। ତ କାଁ କର୍ମା, କେତେ ହେଲେ କାମ୍ ଦେଖ, ଆମର୍ ମାନକର୍ କାମ୍ କେବେ ବି ନି ସରେ। ଯେତେ କାମ୍ କରୁଥିବ ସେତେ କାମ୍ ବଢ଼ି ବଢ଼ି ଯାଉଛେ, କିନ୍ତୁ କାମ୍ ନି ସରବାର୍। ଯେତେ କାମ୍ କରବ ଅଧିକା ସେ ହଉଛେ। ସକାଲୁ ଦିନେ ଦିନେ କିନି ଗାଧବାକେ ଇଚ୍ଛା ନି ଲାଗେ। ଟୁକେଲ୍ ଥିଲା ବେଲେ ଦେଖ, ସକାଲୁ କିଏ ଗାଧୁଛେ? ସକାଲୁ ଗାଧବାରଟା ଛାଡ଼ି କରି ସେନ୍ତା କେନ୍ତା ହେବା ବେଲେ ସିନା ଗାଧବାର୍ ହଉଥିଲା। ଏବେ ଯେ ନିହାତି ଉଠବ, ଝାଡୁ ଫାଡୁ ମାରବ, ଝାଡ଼ା ଝୁଡ଼ି ଯାଇକରି ଗାଧା ଗୁଧି କରି କରି ପଲେଇ ଆସ୍ବ। ତ ଘର୍ ମୁଇଁ ଆଜି ଝାଡୁ ନି କରବାର୍ ଥାଲି ଆମର୍ କ୍ୱାର୍ଟର, ବୋଇଲେ ଆମର୍ ଇନ୍ ଘର୍। ରନ୍ଧା ତ କରିଥିନି ସକାଲୁ, ସରକା ସୁରକି ଦେଇ ଦେଇଥିନି। ତ କରମି, ମୁଇଁ ନି କଲେ ଆଉ କିଏ କରବା? କୁଲରରେ ବି ଆଜି ହେନ୍ତା ବି ପାଏନ୍ ନି ଭରବାର୍ ଥାଲି। ଏତେ ଗରମ୍ ଯେ କୁଲରରେ ପାଏନ୍ ନି ଭରଲେ କିନି ରହି ନି ହେବାର୍। କୁଲରରେ ଟିକେ ପାଏନ୍ ବି ଭରମୁ। ଆଇସ୍କ୍ରିମ୍ ଦୁଇଟା ଭାଇ ଆନି ଦେଇଥିଲା, ଥିଲା ଫ୍ରିଜ୍ ଭିତରେ, କିନ୍ତୁ ମୁଇଁ ସୋର୍ ନି କରିଥେଇ ନା, ତ ଗନ୍ଧିଆ ହେଇଯାଇଥିଲା ପୁରା। ଆଜି ଫିକିଦେନି ସେଟା, ବେକାର ଗଲା, ବାଧି ଗଲା ମତେ। ପଇସା ଦେଇକରି ଆନିଥିବ ନା, ଆମର୍ ମାନକର୍ ଲାଗି 2 ପଇସା ବି ବହୁତ କିଛି। କାଁ କର୍ମା କହ? ଆମର୍ ଭାତ୍ ରନ୍ଧା ରୁନ୍ଧି ସରିଯାଇଛେ, ଭାଞ୍ଜି ଆର୍ ମୁଇଁ ଇଟା ପଖାଲ୍ ଖାଇବାର୍ ଲାଗି ବାହାରିଛୁଁ। ବେଲେ ତମେ ମାନେ ତ ଜାନିଛ, ଯେତେ ଖରା ହଉଛେ ଯେ କିନି ପଖାଲ୍ ନି ଖାଇଲେ ଭଲ୍ ନି ଲାଗେ। ତ ହେଥିର୍ ଲାଗି ଇଟା ଭାଞ୍ଜି ଆରୁ ମୁଇଁ ପଖାଲ୍ କାଢ଼ିଛୁଁ। କାଣା କାଣା ତରକାରୀ ବୋଇଲେ ଶାଗ୍, ଝୁନଗା, ବାଇଗନ୍ ଆଉ ମାଖନା ଆଉ ଆଲୁ ତରକାରୀ କରିଛୁଁ, ଆର୍ ଇଟା ପଖାଲ୍ ଭାତ୍ ଖାଉଛୁଁ ଆମେ। ତ ଚାଲ, ଆମେ ଟିକେ ଖା ଖୁଇ କରସୁଁ, ଭିଡ଼ିଓରେ କଣ୍ଟିନ୍ୟୁ ରୁହ, ଫିର୍ ଦେଖା ହେମା। ଆଉ ଟିଭି ବି ଚାଲିଛେ ଦେଖ, ବୋଇଲେ ରିଚାର୍ଜ ତ ନି ଥାଇ, ଏବେ ରିଚାର୍ଜ କନୁ। ଆମର ଏମାନକେ କହେନି ରିଚାର୍ଜ କରିଦିଅ ବୋଲି କରି ଯେ ନି କରିଦେଲି। ତ ଏବେ ଆମେ ଏଇଟା ରିଚାର୍ଜ କନୁ, ଆଉ ଟିଭି ବି ଚାଲିଛେ, ଆମେ 2 ଜଣ ଖାଉଛୁଁ ଏଇଟା। ତ ଆମେ ଟିକେ ଖାଇସୁଁ ଆରୁ ଭଲ ଲାଗଲାଡ଼ି। ମୋର୍ ଫେଭରାଇଟ୍ ସିରିଏଲ୍ ବି ଦଉଛି, ତ ମନ୍ ଭାତ୍ ଆଡ଼େ ନେଇନ, ଟିଭି ଆଡ଼େ ଏକା ଅଛି। କେତେ ଲଗେଇ ଦେଇଛନ୍, ଫିର୍ ଲଗେଇ। ଭଲ୍ ନି ଲାଗ୍ବା। ଆଉ ମୋର୍ ଭାଞ୍ଜି ନା କହୁଛନ୍ ଯେ ଆମ୍ କର୍ମା। ଖରା ମାସେ ତ ଆମ୍ ହେସି ଦେଖ କେନ୍ତା ଖାଲି। ତମର୍ ମାନକର୍ ଆଡ଼େ କିଏ କିଏ ଆମ୍ ଖାଇଲନ ଯେ କମେଣ୍ଟରେ ବତାବ ମତେ। ଆଉ ନା ଏଟା ଆମ୍ ଆମେ ଚଟକିମୁ ଭାଞ୍ଜି ଆଉ ମୁଇଁ। ହେନା। କେତେ ଆମ୍ ଖାଲି ଆମନ ଅଛି, ଦେଖେଇ ଦଉଛେଁ ତମେ କେତେ ଗୁଡ଼େ ପୁରା। ଦେଖ କେତେ ଆମ୍ ମୋର ଚଟକିବା। କେତେ ରେଡ୍ ରେଡ୍ ହେଇଛେ। ବନ ଟିକେ ଏଇନା। ଦୁଇ ଆନ୍ ବଜା, ମୁଁ ବଜେଇ ଦେବି। ଦୁଇଟା ବନ। ଭାଞ୍ଜି ଆର୍ ମୁଇଁ ଦୁଇ ଜଣ ଖାଉଛୁଁ ନା, ହେଥିର୍ ଲାଗି ଦୁଇଟା ଆମ୍ କରିଛୁଁ। ମୋର୍ ଜେଠ୍ ଶାଶୁ ପଚରଉଛନ୍ ଯେ କାଁ ତୁନ୍ ବୋଲିକରି, ତ ଆମେ କହିନୁ ଡାଲ୍, ଶାଗ୍, ଆଲୁ। ଡାଲ୍, ଶାଗ୍ ନି କହି ସାୟଦ୍ ମୁଇଁ, ଡାଲ୍ ବି ରାନ୍ଧିଛେଁ। ଆଉ ନା ହେଟା ମୋର୍ ଶାଶୁ ଆସିଥିଲେ ବୋଇଲେ ମତେ ଟିକେ ଲାଜ ଲାଗ୍ସି କିନି, ବୋଇଲେ ମୁଇଁ ଚୁପ୍ ରହିଯାଇଥିଲି। ଆଗରୁ ବ୍ଲଗ୍ରେ ବି କହିଛେଁ ତମକେ ମାନକେ, ମତେ ମୋର୍ ଶାଶୁକେ ବହୁତ ଡର ଲାଗ୍ସି ବୋଲିକରି। ପଳେଇ ଆସିଲା ଦେଖ। ଗରମ ଗରମ ଥିଲା, ଭଲ ଲାଗିଲା। ଇଟା ଆମର୍ ଗଛର୍ ଆମ୍ ଏକା ଦେଖ, କେତେ ପୁରା ରେଡ୍ ଦେଖା ଯାଉଛି ଦେଖ। ଆର୍ ଆମର ଏମାନେ ଥିଲେ କିନି ଏନ୍ତା ଆମ୍ ବହୁତ ଖାଇସନ୍ ପୁରା, ବହୁତ ଭଲ୍ ବି ବଲସନ୍ ସେମାନେ। ତ ଦେଖ, ଏଇଟା ଥିଲା ଆମର ଆମ୍ ଭାତ୍ ସାଙ୍ଗେ ଆମ୍ ଚଟନି। ତାରପରେ ଆର୍ କାଣା, ତାରପରେ 3 ବଜେ ଉଠିକରି ଧୁକା ପବନ ହେସି ନା, ଜଲ୍ଦି ରନ୍ଧା ରନ୍ଧି ଷ୍ଟାର୍ଟ କରବାକେ ପଡ଼ସି। ଆଉ ନା ଆମ୍ କେତେ ଅଛେ ଆମନେ ଦେଖଉଛେଁ ତମକେ। ଦେଖ ଆମ୍ କେତେ ପୁରା ଏଇଟା ଅଧା ଖରାପ ହେଇଯାଇଛେ ଆର୍ ଅଧା ଭଲଟା ଅଛେ। ଏଟା ଆମର୍ ଗଛରଟା ଏକା। ମୋର୍ ଭାଞ୍ଜି ଆମ୍କେ ଚଟକିଥିନୁ କିନି ବୋଲେ ରାଗ କଲା ଯେ ଦେଖ ବରଫ ବନେଇଥିଲେ, ପାଟି ନାଇଁ ଦଉଛ ଭାଞ୍ଜି, ଟୁଣା ଦଉଛନ୍। ରାଗ ଲାଗୁଛେ ନା, ହେଥିର୍ ଲାଗି। ଆଜିର୍ ଭିଡ଼ିଓ ଏତ୍କି ଥିଲା, ରହେନୁ, ଫେର୍ ଭେଟ୍ ପଡ଼ମା। ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବ।